ହେଲୋ ଗାଇସ୍, ଏଜକା ଯେନ୍ଟା ଆମର୍ ଖେତେ ଯେନ୍ଟା ମୁଡ଼ା ଅଛେ ପାଖେ ଦେଖ, ପାଏନ୍ ବିଲ୍ ପୁରି ଗଲାନ। ଆଉ ଦେଖ, ଆଉ ଛାଡ଼ିଛେ 3 ହାତ୍, ଯେନ୍ଟା କି ପାଏନ୍ର ବିଲ୍ ବାହାରି ଯିବାନ ମୁଡ଼ାଲି। ଆଉ ଇଆଡ଼େ ଅଛେ ଆମର୍ ବେର୍, ଯେନ୍ଟା କି ଦେଖ, ବଉଁଶ୍ ମାନେ ବିଲ୍ ଶୁଖି ଗଲାନ ଦେଖ। ଆଉ ସିଆଡ଼େ ଦିଶୁଥିବା କୁର୍ମା ଗୁଟେ ଛୋଟା, ଆଉ ଇଆଡ଼େ ଛତି ଫୁଟସି, ଦେଖମା ଟିକେ, ଛତି ଛୁଆ ଫୁଟିଛେ କାଏଁ ଯେ। ଦେଖ, ଧାନ୍ ଡୁଲି ଶାଗୁଆ ଦିଛେ ଆଉ ଛତି ସୁତା ଖୋଜ୍ମା। ଉଇ କୁହି ଗଲାନ, ଦେଖ କେନ୍ତା ଡିଆଁ ବାହାରୁଛେ ଛତିଥି। ଆଉ ଛତିଟା ପୁରା କୁହି ଗଲାନ। ଗଦେଇ ଦେମା ଛତି। ଆଉ ଫୁଟିଛେ ଇଆଡ଼େ, ଦିଖୁଛେ। ଦେଖ। କୁହୁଡ଼ୁ। ଏ ସଲେ ଦେଖ, କିରା ମାନେ ଅଛନ୍ ଛତିଥି, ସବୁ ଖାଇଦେଲେନ। ବଡ଼େ ବଡ଼େ କିରା। କୁହି ଗଲାନ ଛତି। ୟା ଦେଖ, ଛେତକା ହେଇଗଲାନ ଗୁଟେ। ଇ ସଲେ ରେ। ଦେଖ, ସବୁ ଛତି କୁହି ଗଲାନ, ଆଘନୁ ଦେଖିଥିଲେ ମିଲିଥିତା। ଇଟା ବି କୁହି ଗଲାନ ଇଟା। ଦେଖ ଛତି। ଫୁଟସି। ମାଦି, ଓ କିରା ସଲବଲେଇ ଯାଉଛେ ଥିନ୍। ଦେଖ କିରା, ଦେଖ କିରା। ଛତି କାଣା ଖାଇବ? ଦେଖ, ଓ ଆଗକେ ଯଉଁ ଥିବା ଭେଲ୍ ଛତିରେ। ଦେଖ, ଆଘନୁ ଦେଖିଥିଲେ ମିଲିଥିତା ଇଟା, ସବୁ ଫୁଟିଗଲାନ। ସବୁ କୁହିଗଲାନ ଛତି। ବୁଦମରା ଛତି ଭନା ଭନା ଫୁଟୁଛେ। ଏ ସଲେ କିରା ରେ। କାଁ କର୍ମା, ସବୁ କୁହିଗଲାନ। ଫିକିଦେମା ପେନ୍‌କେ। ଏଟା ମୋଟର ସାଇକେଲ ଅଛେ, ସାଇକେଲ ଇହାଦେ ଘରକେ ଯିମା। ମୁନାକେ ଦେଖ, ମୁନାକେ ଭୂତଲ ଅଛେ ଖାଲି। ସାଇକେଲ ଆଉ ଇହାଦେ ଆମେ ଘରକେ ଯାଉଛୁଁ। ଦେଖ, ବାଟଟା କେନ୍ତା ଦିଶୁଛେ। ଲାଇଫ୍, ଲାଇଫ୍, ସାଇକେଲ ଚଲାବାର ଲାଇଫ୍। ଖାଲ ଢିପ ନାଲେ ବନା ବନି ସବୁଆଡ଼େ। ଆଉ ଘରକେ ଯାଇକରି ଭାତ୍ ଭୁତା ଖାଏମା। କାଣା ରନ୍ଧା ହେଇଥିବା ଆଜି ଦେଖାମି ସବୁ। ଆଉ ଖେତ୍କେ ଆସିଥିନି, ଯେନ୍ଟାକି କପାର ଲଟା ଘିଚୁଥିନୁ ହେ। ଲାଗିଯିବା ଥିଲେ ଆଉ 2 ଦିନ। ଏ ହ ହ ହ ହ, ବ୍ରେକ୍ ନେନ, ବ୍ରେକ୍ ନି ଧରବାର୍ ଟିକେ। ଆଉ ରାସ୍ତା ଦେଖ। ये जंगल है, जंगल। ହେଲେ जंगल में कोई नहीं है, बाघ नहीं है, भालू नहीं है, ଖାଲି ହେ ବରହା, ବରହା, ବରହା ମିଲେ। ଗାଡ଼ିକେ ଟିକେ ସ୍ପିଡ୍ କର୍ମା, ସାଇକେଲ୍। ପୁରା ସ୍ପିଡ୍‌ରେ ନେମା ଗାଡ଼ି ସାଇକେଲଟା। ଦେଖ, ଫିଲ୍ମ ସୁଟିଂ କଲେ ଫିଲ୍ ହେବା। ଆଉ ସାଇକେଲ୍ ଜହ ଗର୍ଜୁଛେ, କଖନ ଢେକଲ ଗୁର୍ଦୁଟେ ଅଛେ ବାଟେ ଘାଟେ। ମୁଇଁ ଘରକେ ପହଞ୍ଚି ଗଲିନ। ଇହାଦି ମୋର୍ ଲାଗି ଭାତ୍ ବଢ଼ା ହଉଛେ, ଖାଇମି ଇହାଦି କାଁ ତୁନ୍ ଭାତ୍ ଯେ ଭୋକ୍ ବି ଲାଗୁଛେ। ଦେଖାମି। ଆମର୍ କ୍ୱାର୍ଟର ଦେଖ, କୁଲର୍ ପଡ଼ି ଯାଇଛେ, ସଜାବାର ଥିଲେ କୁଲର୍‌କେ। କୁଲୁଥ୍ ଦାଏଲ୍, ଏଟା ଭାତ୍, ଏଟା ଭେଣ୍ଡି ଖଟା, ଏଟା ହଉଛେ ପୁଆଲ୍ ଛତି ଚରକା। ମୁଇଁ ଭାତ୍ ଖାଉଛେଁ। ଦେଖୁନ୍, ଭୋକ୍ ବି ଲାଗୁଛେ, ଖଟା ଭଲ୍ ଲାଗୁଛେ। ତ ଆସୁଛେଁ, ଭୋକ୍ ଲାଗୁଛେ। ହାତ୍‌କେ ଚାଟଲେ ଭଲ୍ ଲାଗ୍ସି। ଆଉ ନେକ୍ସଟ ଭିଡ଼ିଓରେ ମିଲମା, ବାଏ।